କେତେ ସାରା କୁଆ ଆମର୍ ଉପରେ ଅଛନ୍। ଆଉ ଏଟା ହଉଛେ ଆମର୍ ବାବୁ, ଯେନ୍ଟା କି ମୁଢ଼ି ମିକ୍ସଚର୍ ଟିକେ ପକେଇ ନେଇଛେ ତଲେ ତ, ବେଲେ ସେଥିର୍ଲାଗି ଇଟା କେତେଟି କୁଆ ଖାଇବାର୍ କେ ବସିଛନ୍। ଦେଖୁନ୍ କେତେ ସାରା ଅଛନ୍, ଆମର୍ ଦେଖେ ଭଲ୍ ଲାଗ୍ସି ନା। ଆଉ ଦେଖୁନ୍, ଏ ବାବୁ ନା ଖେଦ୍, ଖାଇଦେ ତାକୁ, ଖାଇଦେ। ଦେଖୁନ୍ କେତେ ଭଲ୍ ଲାଗୁଛେ ନା ହେନ୍ତା ଭିଉ ଦେଖବାର୍ ଲାଗି। ଇଟା ହଉଛେ ଆମର୍ ଛୋଟିଆ ଗାଁଟେ। ଆଉ ଦେଖାମି ମୁଇଁ ଆପଣମାନଙ୍କୁ ସବୁ ଏନ୍ତା ଟିକେ ଟିକେ। ଫାଷ୍ଟ ମୁଇଁ ଭ୍ଲଗ୍ରେ ହେନ୍ତା କିଛି ମୋର୍ ଜିନିଷ୍ ମୁଇଁ ନାଇଁ ଦେଖାବାର୍ ସୋଚ୍, ଯେନ୍ଟା କି ଟିକେ ଟିକେ ସର୍ଟ ଭିଡ଼ିଓ ମାନେ ଦେସି। ଆଉ ଆଜ୍ ଦେଖୁନ୍ ପୁରା ପ୍ରପର୍ ମୋର୍ ଗାଁଟା ଖାଲି ଦେଖୁନ୍, ମାନେ ଏଟା ଉପରେ ଚାହାଁଛେ, ଇଆଡ଼େ ଚାହାଁଛେ ବାବୁ। ଏଟା ଗୁଟେ ଦେଖୁନ୍, ଅପରାଜିତା ଗଛ୍ ଯେନ୍ଟା, ଆଉ ସେଟା ଯେନ୍ଟା ଅଛି, ମୋର୍ ବାବୁ ପାଖେ ଯେନ୍ ଗଛ୍ ମାନେ ଅଛି, ସେଟା ହଉଛି କାଣା କହେସନ୍ ଗା ବୋଧେ, କାଣା କହେସନ୍ ମୁଇଁ ନାଇଁ ଜାନି। ବହୁତ୍ ଭଲ୍ ଦିଶସି। ସକାଲୁ କେବେ ଦିନେ ଭିଡ଼ିଓ ବନେଇକି ଦେଖାମି ମୁଇଁ ଆପଣମାନଙ୍କୁ। ଭଲ୍ ଦିଶସି, ବହୁତ୍ ବଢ଼ିଆ ଫୁଲ୍ ଫୁଟ୍ସି। ଦୁଇଟା କଲର୍ ମାନେ ଅରେଞ୍ଜ ଆଉ ପିଙ୍କର କମ୍ବିନେସନ୍ଟା ଭଲ୍ ଲାଗ୍ସି। ଇ ଗଛେ ଫୁଟ୍ସି, ମୁଇଁ ଦେଖାମି ଆପଣମାନଙ୍କୁ, ବ୍ୟାକ୍ କ୍ୟାମେରାରେ ଦେଖେଇ ନଉଛେଁ। ଆଉ ଏଟା ଦେଖୁନ୍ ଆମର୍ ଗାଁର, ତାପରେ ଏଟା ହଉଛି ଜଗନ୍ନାଥ ମନ୍ଦିର୍, ତାପରେ ଇନ ଅଛି ହନୁମାନ ମନ୍ଦିର୍, ଯେନ୍ଟା କି ଜୁମ୍ କରି କରି ଜୁମ୍ କଲେ ବି ନାଇଁ ଦିଶବା ସାୟଦ୍। ଏଇଟା ହଉଛି ଗଛଟେ ଅଛି, ଏଇଟା ହଉଛି ହନୁମାନ ମନ୍ଦିର୍। ଏଟା ହଉଛି ମୋର୍ ଗାଁ। ଆଉ ଦେଖୁନ୍ ଇଆଡ଼େ ଚାରିଆଡ଼େ ଦେଖୁନ୍। ଆଉ ରହେଲା ଆମର୍ ଘରର ପଛଆଡ଼େ ଅଛି ସମଲେଇ ମନ୍ଦିର୍। ଦେଖୁନ୍, ଇଟା ହଉଛେ ସମଲେଇ ମନ୍ଦିର୍। ହେଲା, ଏଇଟା ହଉଛେ ସମଲେଇ ମନ୍ଦିର୍। ଜଷ୍ଟ ଟିକେ ଟିକେ ଦିଶଛି, ବେଶୀ ନା ଦିଶବା। ଆଉ କାଣା ଦେଖାମି? ଦେଖୁନ୍, କୁଆ ମାନକୁ କେନ୍ତା ବସିଛନ୍ ଯେ। ମାନେ ଆମର୍ ଇଟା ଖାଇ ନେତି, ହେଲା, ଏ ମୁଢ଼ି ମିକ୍ସଚର୍ଟା ଖାଇ ନେତି, ବାକି ଆମର୍ ଇ ବାବୁ ଯେନ୍ଟା ଅଛେ, ସେ ଖାଇ ନା ଦେବାର୍ ତାକୁ। ବେଲେ କେତେ ଭଲ୍ସେ ଦେସନ୍। ମୁଇଁ ସବୁଦିନ ଟିକେ କିଛି ନା କିଛି ଖାଇବାର୍ କେନ୍ତା ଦେସି ତ, ବେଲେ ସେମାନେ ଖାଏସନ୍। ବାକି ଆଜକା ଆମର୍ ଇ ବାବୁ ଖାଇ ନା ଦେବା। ଏ ଗରମ ଚାହୁଛେ ବାବୁ, ତାକେ ମଜା ଲାଗୁଛେ, ଏନ୍ତା ଦୌଡ଼ୁଛି ଯେ। ଦେଖୁନ୍, ତା କେନ୍ତା ମଜା ଲାଗୁଛେ କୁଆମାନକୁ ଧରମି ବୋଲଛି, କାଣା ଧରି ପାରବା କୁଆମାନକୁ? ଖାଇ ନା ଦେବାର୍। ତ ଫ୍ରେଣ୍ଡ, ଆପଣମାନେ କହେବେ ଯେ ମୁଇଁ ପୁରା ମୋର୍ ଫେସ୍ ଭ୍ଲଗିଂ ନେଇକରି ଆସ୍ମି, ଆପଣଙ୍କୁ କେନ୍ତା ଲାଗ୍ବା କହେବେ। ଯଦି ଆପଣମାନେ ମତେ ଜଣେ ଦୁଇ ଜଣ କମେଣ୍ଟ କରବେ ବେଲେ ତ ମୁଇଁ ସିଓର ମୋର୍ ଫେସ୍ ଭ୍ଲଗିଂ ଧରିକରି ମୁଇଁ ଆସ୍ମି, ନାଇଁ ହେଲେ ମୁଇଁ ଏନ୍ତା ଭ୍ଲଗ୍ ମାନେ ସର୍ଟ ସର୍ଟ ଭିଡ଼ିଓ କେବେ କେନ୍ତା ଗୁଟେ ଲେଖା ଦେମି। ଆଉ ଦେଖୁନ୍, ହଁ, ଦେଖୁନ୍ କୁଆମାନକୁ, କେତେ ସାରା କୁଆ ଅଛି, ଭଲ୍ ଲାଗ୍ସି ନା। ସକାଲୁ ଯଦି ଏନ୍ତା ବି କିଛି ନାସ୍ତା ବନେଇକି ସକାଲୁ ଛତ୍ ଉପରେ ଆନିକି ଏନ୍ତା ପକେଇ ବେଲେ ନିଜର୍ ହାତୁ ଏନ୍ତା ଛଡ଼େଇ ଛଡ଼େଇ ନେଇ ଯାଏସନ୍, ଖାଏସନ୍। ଆଉ ପାରାମାନକୁ ବି ଦେସୁଁ, ଏନ୍ତା ଦେସୁଁ ଆମେ। ଦେଖୁନ୍, ଖାଇ ନା ଦେବା। ଗରମ ଚାହା ଅଛି ବାବୁ, ସିଆଡ଼େ ଗରମ ଚାହା ଅଛି, ଦୌଡ଼ୁଛେ ବେଲେ କାଣା କି ପଡ଼ିଯିବା ତ, ବେଲେ ସେଥିରେ ତାହାକେ ଦୌଡ଼ଉଛେ ମୁଇଁ ଏଇଟା। ଆଉ ଏଇଟା ହଉଛି ଆମର୍ ଉପରୁ, ଆମ ଘର ଉପରୁ ତଲ୍ ଏଇଟା ଆମର୍ ଗଲିଟା। ଆଉ ବିଷୟରେ ବହୁତ ଭଲ୍ ଦିଶସି ନା ଏଠି ଭିଉଟା। ଆଉ ଏଇଟା ଗ୍ରୀନ୍ ଗ୍ରୀନ୍ ଅଛି ନା, ଟିକେ ଟିକେ ବର୍ଷା ହେଇଯାଉଛି ତ, ବେଲେ ଗ୍ରୀନ୍ ଗ୍ରୀନ୍ ପୁରା ମସ୍ତ ଲାଗ୍ସି। ଏଇଟା ଦେଖୁନ୍, ଆଉ ଭିଉଟା ଭଲ୍ ଲାଗ୍ସି। ତ ଚାଲୁନ୍ ଫ୍ରେଣ୍ଡ, ଆପଣମାନେ ମତେ କମେଣ୍ଟ କରବେ। ଆମର୍ ଇ ଗାଁଟା ଛୋଟିଆ ଗାଁଟା, ଛୋଟିଆ ନାଇଁ, ବହୁତ ବଡ଼ ଗାଁ ଏ ଆମର୍। ଆମର୍ ଉପରୁ ଯେତ୍କି ଦିଶଛି ମୁଇଁ ହେତ୍କି ଆପଣମାନଙ୍କୁ ଦେଖାଲି ଏଇଟା। ଆଉ ଯଦି ଭଲ୍ ଲାଗ୍ବା ବେଲେ ମତେ ମୋର୍ ଫେସ୍ ଭ୍ଲଗିଂ ନେଇକରି ମୁଇଁ ଆପଣମାନଙ୍କୁ ଦେଖାମି। ତ ଫ୍ରେଣ୍ଡ, ଠିକ୍ ଅଛେ, ରଖୁଛେଁ। କୁଆମାନଙ୍କୁ ଦେଖୁନ୍, ଚାଲୁନ୍ ଆମେ ତଲ୍କି ଯିମା। ତଲ୍କି ଗଲା ପରେ କୁଆମାନେ ତାକର୍ ସଫା କରି ଖାଇବେ, ନହେଲେ ଏନ୍ତା ପଡ଼ିଥିବା, ପଡ଼ିଥିବା ବେଲେ ଉପରଟା ଏନ୍ତା ଭଲ୍ ଦିଶେନି। ତ କୁଆମାନେ ବି ତାକର୍ଟା ଖାଉନ୍, ଆଉ ଆମେ ବି ତଲ୍କେ ଯାଏସୁଁ। ତ ଠିକ୍ ଅଛେ ଫ୍ରେଣ୍ଡ, ତ ରଖୁଛେଁ। ବାବୁ, ହେଲୋ କେନି ଟିକେ, ହେଲୋ କେନି, ହେଲୋ କେନି, ଏ ବାବୁ, ଟିକେ ଦେଖିନେ ତ ବାବୁ। ଏଇ ଦେଖୁନ୍, ଏଇଟା ସେ ପତାକାଟି ଥିଲା ଉପରେ, ବୋଲେ ସେ ଧରିଛେ ଆର୍ ଖେଲୁଛେ। ହେଲୋ କେନେ।